Hello friends, welcome back to my channel. ଆପଣମାନେ ତ ଜାନିଛନ୍, ମୁଇଁ ଇଟା ଭୁବନେଶ୍ୱରରେ ଅଛେଁ। ତ ଏନ୍ତା ସନ୍ଧ୍ୟା ଟାଇମ୍ରେ ଟିକେ ଫ୍ରି ହେଲି, ତ ଦେଖଲି ମୌସମଟା ଆଜି ପୁରା ଜବରଦସ୍ତ ମସ୍ତ ଥିଲା। ତ ମତେ ବରା ସିଙ୍ଗଡ଼ା ଖାଇବାର୍ ଲାଗି ଇଚ୍ଛା ଲାଗଲା। ତ ଆମେ ଦୁଇ ଜଣ ବାହାରି ପଡ଼ଲୁ କିଛି ମାର୍କେଟରେ କାଣା କାଣା ମିଲବା ଟିକେ ଦେଖମୁ ବୋଲିକିରି। ତ ଇନ ଗୁଟେ ଆମର୍ ମାଉସୀ ବନଉଥିଲେ, ଦାଲିର ବରା ବନଉଥିଲେ। ତ ମୁଇଁ ତ ବହୁତ ଦିନ ଆଗରୁ ମୁଇଁ ଟେଷ୍ଟ କରିଥିଲି, ତ ହେଥିର୍ ଲାଗି ମତେ ୱେଟ୍ କରବାର୍ ଲାଗି ପଡ଼ଲା ପୁରା 10-15 ମିନିଟ୍ସ। ତ ଫାଇନାଲି ଆସିଗଲା ଡାଲି ବରା ଆଉ ଆଲୁ ଚପ୍, ଆଉ ଆମେ ନେଇଗଲୁ ବିରି ବରା। ତାପରେ ଇନର୍ ଯେନ୍ ଚନା ଝୋଲଟା ନେସନ୍, 10 ଟଙ୍କା ନେସନ୍, ଆଉ ଚନା ଝୋଲ୍ ପୁରା ମସ୍ତ ଦେସନ୍, ପୁରା ବଢ଼ିଆ ଦୁଇ ଗିନା ହେବା। ଆମେ ଦୁଇ ଜଣ ପାର୍ସଲ୍ ଆନିକରି ରୁମ୍କେ ଆସ୍ଲୁ, ଆଉ ଜରି ଖୁଲୁନ୍ ଖୁଲୁନ୍ ଏତେ ବଢ଼ିଆ ବାସ୍ନା ଦିଶଲା, ୱାଓ! ଡାଲି ବରା ମୁଁ ଟେଷ୍ଟ କଲି, ଏତେ ବଢ଼ିଆ ଲାଗଲା। ଗରମ ଗରମ ଡାଲି ବରା ସାଙ୍ଗେ ଆମର୍ ଥିଲା ଆଲୁ ଚପ୍ ଥିଲା ଆଉ ବିରି ବରା ଥିଲା। ସାଙ୍ଗେ ସାଙ୍ଗେ 1 ମିନିଟ୍ରେ ନା ଦୁଇ ଜଣ ପୁରା ଖାଇ ପଡ଼ଲୁ। ତ ଆପଣମାନଙ୍କୁ ମୋର୍ ଇ ଭ୍ଲଗ୍ କେନ୍ତା ଲାଗଲା, ସିଓର କମେଣ୍ଟରେ ବତାବି। ଲାଇକ୍, ସେୟାର ବୋଲି ବିଲକୁଲ ବି ଭୁଲବେ।